Hello guys, welcome back our new vlog. ଆପଣଙ୍କୁ ମୋର୍ ଭ୍ଲଗ୍‌ରେ ସ୍ୱାଗତ କରୁଛେଁ। ଆଉ ଇଟା ଟାଇମ୍ ହେଇଗଲାନ ସନ୍ଧ୍ୟାରେ ଟାଇମ୍, ଯେନ୍ଟା କି ତ ମୁଇଁ ଟିକେ ବାହାରକେ ଯାଇଥିଲି, ବାହାରୁ ଟିକେ ମାର୍କେଟିଂ କରିକିନା ଆସ୍ଲୁ, ବୁଲିକିନା ଆସ୍ଲୁ। ଆଉ କିଛି ଭିଡ଼ିଓ କରି ନାଇଁ କିଛି ନାଇଁ, କାହିଁକି ନା ମୁଇଁ ଗୋଟେ ବହେନ୍ ସାଙ୍ଗେ ଯାଇଥିଲି, ତାର୍ ସାଙ୍ଗେ ଯାଇଥିଲି, ତ ସେଥିଲାଗି ବୁଲିକିନା ଭିଡ଼ିଓ କରି ନାଇଁ କିଛି ନାଇଁ। ତ ଏଟା କାଣା ଗୋଟେ ଝାପ୍ସା ଝାପ୍ସା ଲେଖେନ୍ ହଉଛି ଇଆଡ଼େ କଲେ। ତ ଚାଲୁନ୍ ଯିମା, ଆଜିର ଭ୍ଲଗ୍ ଷ୍ଟାର୍ଟ କର୍ମା। ଆପଣ Hello guys, welcome back our new vlog. ଆପଣଙ୍କୁ ମୋର୍ ଭ୍ଲଗ୍‌ରେ ସ୍ୱାଗତ କରୁଛେଁ। ନେକ୍ସଟ ଡେ ଏଟା ଭ୍ଲଗ୍ ହେ, ଯେନ୍ଟା କି ଷ୍ଟାର୍ଟ କରୁଛେଁ। ତ ଚାଲୁନ୍ ଯିମା, ଆଜିର ଭ୍ଲଗ୍ ଷ୍ଟାର୍ଟ କର୍ମା। କାଲିକା ରାତିରେ କିଛି ଭ୍ଲଗ୍ କରି ନାଇଁ କିଛି ନାଇଁ, ତ ସକାଲୁ ଏଟା ଭ୍ଲଗ୍ ଆପଣମାନଙ୍କର ସାଙ୍ଗେ ଷ୍ଟାର୍ଟ କରୁଛେଁ। ଆଉ ଚାଲୁନ୍ ଯିମା, ଆଜିର ଭ୍ଲଗ୍ ଷ୍ଟାର୍ଟ କର୍ମା, କାଣା ହଉଛି କାଣା ନାଇଁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ହ୍ୟାଲୋ ଗାଇସ୍, ଆଉ ଆଜିକା ବ୍ରେକଫାଷ୍ଟ ବନା ହଉଥିଲା ପୁରୀ ଆଉ ଚନା ଦାଲ୍ ଆଲୁର ତରକାରୀ ବନା ସରି ସାରିଥିଲାନ। ଆଉ କାର କାର ଆଡ଼େ ରାତିକା ବର୍ଷା ହେଇଛେ, କମେଣ୍ଟ ବକ୍ସରେ କମେଣ୍ଟ କରବେ। ଆମରଟା କାଲି ରାତି, ଆମର ଆଡ଼େ, ଆମରଟା କହୁଛେ, କାଲି ରାତି ବହୁତ ହି ବର୍ଷା ହେଇଛେ, ଯେନ୍ଟା କି ଘଣ୍ଟେ ପାଖାପାଖି ଏନ୍ତା ବର୍ଷା ହେଇଛେ। ତ ଲାଇନ୍ ବି ଯାଇଥିଲା, ତ ହେଥିଲାଗି ମୁଇଁ ଆଉ ଭିଡ଼ିଓ ଫିଡ଼ିଓ କରିନାଇଁ ରାତିକା ହିଁ। ତ ଏନ୍ତା 9 ବଜେ ପାଖାପାଖି ବର୍ଷା ହେଲା, 10 ବଜେ ତକ୍ ଆଡ଼େ ରାତିକା ବିଜଲି ବି ମାରିଛେ। ତ ଇଟା ଦେଖୁନ୍, ଇଟା ଆମ୍ କଟା ହେଇଥିଲା, ଯେନ୍ଟା କି ଆମ୍ ଖଟା ବନାଯିବା ଗୁଡ୍ ଦେଇକିନା। ଏଟା ବହୁତ ଥର ତ ବନା ହେଇଛେ, ଆପଣମାନଙ୍କୁ ମୁଇଁ ବହୁତ ଥର ଦେଖେଇଛେ, ଦେଖାମି କହିସି ଟିକେ ଦେଖି ନାଇଁ ପାରେ। ମୋର୍ ମା ଏଟା ଗୁରସ ସର୍ ଥିଲା ଯେ ଏଟା ଘି ବାହାର କରାହେଇଥିଲା। ତାପରେ ଏଟା ବେଲ୍ ପାନି, ଯେନ୍ଟା କି ବେଲ୍ ଅନା ହେଇଥିଲା ଜୁଡ଼େ, ତ ଏଟା କାଢ଼ିଥିଲେ ମୋର୍ ବାପା। ତ ଏଟା ବେଲ୍ ପାନି ଏଟା ବନା ଯାଉଥିଲା, ଯେନ୍ଟା କି ତ ଗୁଟେ ରେସିପିଟେ ଆଜିକା ଆପଣମାନଙ୍କ ସାଙ୍ଗେ ଭ୍ଲଗ୍‌ରେ ସେୟାର କରମି, କଦଲୀ ଭଜା, ଯେନ୍ଟା କି ବହୁତ ଟେଷ୍ଟ ଆଉ ବହୁତ ଭଲ୍ ବନିଥିଲା। ଆଉ ଇଟା ମୋର୍ ମା ମାର୍କେଟ ଯାଇଥିଲା ବେଲେ ସେ ଧରିକିନା ଆଇଥିଲା, ତ ଥରେ ବନେଇଥିଲା, ମତେ ବେଶୀ ଭଲ୍ ଲାଗିଥିଲା। ବେଲେ ଇଟା ଜଷ୍ଟ କଦଲୀକେ ଭଲସେ ଧୁଇକିନା ଲମ୍ବା ଲମ୍ବା ପିସ୍ ଇଟା କଟିଂ କରାଯିବା, ଯେନ୍ଟା କି ତ ଲମ୍ବା ଲମ୍ବା କାଟିକିନା ଇଟା ଭଜା ଯିବା। ଆଉ ଆମର ଏଟା ତ ବର୍ଷା ହଉ ନାଇଁ ଥାଏ କିଛି ନାଇଁ। ଆଉ ଇହାଚିନ୍ କାଲି ହିଁ ଦିନେ ଖାଲି ବର୍ଷା ହେଇଛେ, ବାକି ସବୁଆଡ଼େ ତ ବର୍ଷା ହଉଛେ। ମୁଇଁ ଯେତେ ବି ଭ୍ଲଗ୍ ଦେଖସିଁ, ଭିଡ଼ିଓ ଦେଖସିଁ କି ବର୍ଷା ହଉଛେ ବୋଲିକିନା ଜାନି ପାରସିଁ, ଲେକିନ୍ ଆମ ଆଡ଼େ ହେବା ନାଇଁ। ଆଉ କାଲି ଖାଲି ହେଇଛେ, ଜଷ୍ଟ ଟିକେ ହିଁ ହେଇଛେ, ବଟ୍ ସକାଲ ବେଲା କି ଯେନ୍ତା ଖରା ହେସି, ଏନ୍ତା ହିଁ ଖରା ହେଇଗଲା। ଆମର ଏଟା ଷଷ୍ଠୀ ସରଲେ ହିଁ ଯେନ୍ତା କରିଲେ ବି ବର୍ଷା ହେସି, ନା ତ ନାଇଁ ହୁଏ। ଇହାଚିନ୍ ବର୍ଷା ବିଲକୁଲ ହିଁ ନାଇଁ ଥାଏ। ଆଉ ଅଙ୍କିତା ଏଟା ବ୍ରେକଫାଷ୍ଟ ଲାଗି ସେ ଖାଇବା ପିଇବାଟା ଆଇଥିଲା ନି। ଆଉ ବେଲେ ଏଟା ସେ ମତେ କହୁଥିଲା ମତେ ଭିଡ଼ିଓ କରନେ ବୋଲିକିନା, ଆଉ ତାର୍ ଲାଗି ଏଟା ମୁଇଁ ଲେମ୍ବୁ ପାନି ବନେଇ ଦଉଥିଲି। ତ ସେ ଆସିଥିଲା, ମତେ ଲେମ୍ବୁ ପାନି ବନେଇ ଦେ କଲା ବେଲେ ଏଟା ମୁଇଁ ତାର୍ ଲାଗି ବନେଇଦେଲି ଲେମ୍ବୁ ପାନି, ଯେନ୍ଟା କି। ଆଉ ଆଜିକା ଶାଗ୍ ଅନା ହେଇଛେ, ଯେନ୍ଟା କି ଟୋଲ୍ ଦେଇକିନା ରନ୍ଧା ଯିବା। ତ ଆପଣମାନଙ୍କ ସାଙ୍ଗେ ରେସିପିଟା ଜରୁର ସେୟାର କରମି। ଆଉ ଏଇଟା ମଡ଼ିଆ ଯେନ୍ଟା କି ବନାଯିବା, ତ ପାନିରେ ଏଇଟା ବୁତରା ହେଇଛେ, ପଛେ ବନାଯିବା ଏଇଟା ସନ୍ଧ୍ୟା ଟାଇମ୍‌ରେ। ତ ଆପଣମାନଙ୍କ ସାଙ୍ଗେ ଭ୍ଲଗ୍‌ଟା ସେୟାର କରମି। ତ ପହିଲା ଦେଖୁନ୍, କଢ଼େଇ ଦେଇଦେଲି, କଢ଼େଇ ଟିକେ ଗରମ ହେବା ଲାଗି ଛାଡ଼ିଦେଲି। କଢ଼େଇ ଟିକେ ଗରମ ହେଇ ସାରିଲା ବାଦ ତାପରେ କି ଇନୁ ସୁରଷୋ ଦେଇକିନା ଗୁଟେ ଶୁଖା ମିର୍ଚା ଦିଆଗଲା। ସୁରଷୋ ଫୁଟି ସାରିଲା ବାଦ ତାପରେ ଆମେ ଯେନ୍ କଦଲୀ ଯେନ୍ ଭଜା ହେଇଥିଲା, ଏଇଟା ଟିକେ ହଲ୍ଦି ପାନିରେ ବି ମୋର୍ ମା ରଖି ଦେଇଥିଲା, ସେଟା ତ ମୁଇଁ ଭିଡ଼ିଓ କରିନା, ଲେକିନ୍ ହଲ୍ଦି ପାନି ଟିକେ ଧୁଇ ଦେବାର କଥା। ତ ତାପରେ କି ଏଇଟା ଦେଇଦେମା ଆଉ ଭଲସେ ଆମେ ଟିକେ ଏଇଟା ଭାଜିଦେମା 5-10 ମିନିଟ୍ ତକ୍, ପୁରା ରେଡ୍ ବ୍ରାଉନ୍ ହେବାର୍ ତକ୍, ଫ୍ରାଏ ହେବାର୍ ତକ୍ ପହେଲା ଭାଜିଦେମା। କାଁ ହେଲା ଯେ କି ଇଟା ପାନି ବାହାରସି, ତ ସେଥିଲାଗି ବୋଲିକିନା। ଇହାଛିନ୍ ଦେଖୁନ୍, କିଛି ଦିଆଯାଏ ନାଇଁ କିଛି ନା, ପଛେ ଇ ହଲ୍ଦି ଗୁଣ୍ଡ, ମିର୍ଚା ଗୁଣ୍ଡ ଦିଆଯିବା ଆଉ ସ୍ୱାଦ ଅନୁସାରେ ନୁନ୍ ଦିଆଯିବା। ଇହାଛିନ୍ ଆପଣମାନେ ପୁରା ଫ୍ରାଏ କରବେ, ଯେନ୍ଟା କି ଲାଲ୍ ଲାଲ୍ ଟିକେ ଭାଜି ହେବାର୍ ତକ୍ ଆଉ ଭଲ୍ ଲାଗ୍ସି। ଆଉ ଅଦା ଲସୁନ୍ ପେଷ୍ଟ ଟିକେ ଦେଇଦେବେ, ଏନ୍ତା ହିଁ ବନା ହେଇଥିଲା। ତ ଟିକେ ଭାଜି ହେଇ ସାରିଲା ବାଦ ତାପରେ କି ମୋର୍ ମା ଏଇଟା ଦେଇ ଦେଇଥିଲା, ଅଦା ଲସୁନ୍‌ର ପେଷ୍ଟ ଦିଆ ହେଇଥିଲା। ଏଇଟା ଆପଣମାନେ ଯଦି ଫ୍ରାଏ କରବେ, ଖାଲି ଫ୍ରାଏ କରବେ ବି ଭଲ୍ ଲାଗ୍ସି, ଲେକିନ୍ ଭଜାଟା ମତେ ବେଶୀ ଭଲ୍ ଲାଗିଥିଲା ବୋଲିକିନା ମୋର୍ ମାକେ କହିଲି କି ଅଘା ବନାମା ବୋଲିକିନା ଆମେ ଏଇଟା ବନଉଥିଲୁ। ତ ସେଥିଲାଗି ଆପଣମାନଙ୍କ ସାଙ୍ଗେ ଭିଡ଼ିଓଟା ସେୟାର କରିଦେଲି। ତ ଇହାଦେ ସ୍ୱାଦ ଅନୁସାରେ ନୁନ୍ ଦେଇକିନା, ଅଦା ଲସୁନ୍ ପେଷ୍ଟ ଦେଇକିନା ପୁରା ଏଇଟା ଫେର୍ ଆମେ ଭଲସେ ମିକ୍ସ କରିକିନା ଫେର୍ ଏଇଟା ଭାଜି ହେବାକେ ଛାଡ଼ିଦେମା। ଯେନ୍ତା ପୁରା ରେଡ୍ ବ୍ରାଉନ୍ ହେବାର୍ ତକ୍ ଭାଜି ହେବା, ହେନ୍ତା ଆପଣମାନେ ଭାଜିବେ। ଏଟା ସିମ୍ପଲ୍ ସିମ୍ପଲ୍ ହି, ଆଉ କଦଲୀ ଭଜାଟା ଭଲ୍ ହି ଲାଗ୍ସି। ଆଉ ଗୁଟେ ଏନ୍ତା ଯେନ୍ଟା କି ଗୁରୁବାର ହେଲା, ମାଣବସା ଗୁରୁବାର, ସେ ଟାଇମ୍‌ରେ ବି ଗୁଟେ ଏନ୍ତା ବନା ଯାଏସି କଦଲୀ ଭଜା, ଲେକିନ୍ ଏଇଟା ବେଶୀ ଭଲ୍ ଲାଗୁଥିଲା। ଆଉ ଅଙ୍କିତାକେ ଏଇଟା ଆନି ଦେଇଥିଲି ଲେମ୍ବୁ ପାନି, ଆଉ ସେ ତାଲ୍ ଏଇଟା ମୋର୍ ମାକେ କହିଥିଲା ବେଲେ ମୋର୍ ମା ଏଇଟା ତାଲ୍ ଆନି ଦେଇଥିଲା ବେଲେ ସେ ତାଲ୍ ଖାଉଥିଲା। ମତେ ତ ଭଲ୍ ଲାଗେନି କିଛି ନାଇଁ, ଲେକିନ୍ ସେଇଟା ଖାଉଥିଲା। ତ କିଏ କହିଲେ କି ମାଡ଼ିଆର ରେସିପି ଟିକେ ବନାବୁ ବୋଲେ ମୁଇଁ ଭିଡ଼ିଓ କରମି ବୋଲିକିନା, ସେ କହିଲା ସନ୍ଧ୍ୟାରେ ହିଁ ବନାମା ବୋଲିକିନା। ତ ଏଇଟା ଟୋଲ୍ ଏ, ଯେନ୍ଟା କି ଛୋଟ୍ ଛୋଟ୍ ପିସ୍ ଥିସି ଆଉ ଭିତରେ ଏନ୍ତା ମଞ୍ଜି ଟାଇପ୍‌ର ଲେଖେନ୍ ଥିସି, ସେଟା କାଢ଼ିକିନା ଏଇଟା ଫାଲ୍ ଫାଲ୍ କଟା ଯାଏସି, ଯେନ୍ଟା କି ଏଇଟା ଭଲସେ ଧୁଇକିନା ଏଇଟା ଗ୍ରାଇଣ୍ଡରରେ ପିସା ଯିବା ଦରଦରା କରି। ସିଲ୍‌ରେ ବାଟଲେ ଭଲ୍ ହେସି, ଲେକିନ୍ ସିଲ୍‌ରେ ତ ନାଇଁ ବାଟେ, ଆମେ ଗ୍ରାଇଣ୍ଡରରେ ହିଁ ପିସେଇ ଦେଇଛୁ। ତ ଏଇଟା ଶାଗ୍‌ରେ ଦିଆକିନା ରନ୍ଧା ଯିବା। ଏଇଟା ଦେଖୁନ୍, ଅଦା ରସୁନ୍ ପିଆଜ ଯେନ୍ ଦିଆ ହେଇଥିଲା, ଭଲସେ ଭାଜି ହେଇଗଲାନ 50%। ତାପରେ ଏକରେ ଆମେ ଇନୁ ଦେଇଦେମା ହଲ୍ଦି ଗୁଣ୍ଡ ଦେଇଦେମା, ହଲ୍ଦି ପାଉଡର, ରେଡ୍ ଚିଲି ପାଉଡର ଦେଇଦେମା, ବସ୍, ଆଉ କିଛି ନାଇଁ। ଆଉ ଟିକେ ଭଲସେ ଆମେ ମିକ୍ସ କରିଦେମା। ଆଉ ଆଲୁ ପୁଟଲ୍ ବି ଭଜା ହଉଥିଲା, ଲେକିନ୍ ଆଲୁ ପୁଟଲ୍ ତ ସମସ୍ତଙ୍କୁ ବନେଇ ଆଇସି, ସେଥିର୍ଲାଗି ମୁଇଁ ଦେଖାଲି ନାଇଁ କିଛି ନାଇଁ। ହେଥିଲାଗି କଦଲି ଭଜା ଯେନ୍ଟା, ସେଟା ଆପଣମାନଙ୍କ ସାଙ୍ଗେ ଟିକେ ସେୟାର କରିଦେଲି। ତ ଭଏସ୍ ଓଭର ଦେଲା ବେଲେ କେତେବେଲେ କାଣା, କେତେବେଲେ କାଣା ମୁହଁରୁ ବାହାରି ଯାଏସି, ଆପଣମାନେ ଇଗ୍ନୋର କରିବେ। କଣ୍ଟିନ୍ୟୁ ଯଦି ଭଏସ୍ ଓଭର ଦଉଥିଲେ ଏନ୍ତା ହେସି, ଆଉ ଗ୍ୟାପ୍ ଗ୍ୟାପ୍ ଛାଡ଼ିକିନା ଦେଲେ ଏନ୍ତା ହୁଏ ନାଇଁ। ତ ଏଇଟା ଦେଖୁନ୍, ଭଲସେ ଭାଜି ହେଇଗଲାନ, ଆଉ ତାର ସାଙ୍ଗେ ହଲ୍ଦି ପାଉଡର, ରେଡ୍ ଚିଲି ପାଉଡର ଦେଇଥିଲି କି ଭଲସେ ମିକ୍ସ ବି ହେଇଗଲାନ। ପାନି ଶୁଖି ସାରିଲା ବାଦ, ହେତି ପାନି ଟିକେ ଟିକେ ବାହାରସି, ତ ପାନି ଶୁଖି ସାରିଲା ବାଦ ଯଦି ହଲ୍ଦି ପାଉଡର, ରେଡ୍ ଚିଲି ପାଉଡର ଦେଲେ ଭଲସେ ମିକ୍ସ ହେଇଯାଏସି। ଆଉ ଏଟା ଭଜା ସରି ସାରିଥିଲାନ। ଆଉ I Hope ଆପଣଙ୍କୁ ଏ ବ୍ଲଗ୍‌ଟା ଭଲ୍ ଲାଗ୍ବା। ଯଦି ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ ଜରୁର କରବେ। ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ଟିକେ ଟିକେ ସେୟାର କରିଦେବେ। ଆଉ ଏଟା ଦେଖୁନ୍, ଭଜା ରେଡି ହେଇଗଲାନ। ଥରେ ଆପଣମାନେ କଦଲି ଭଜା ବନଉନ୍ ଆଉ ଟ୍ରାଏ କରବେ, ଯେନ୍ଟାକି ମତେ ବେଶୀ ଭଲ୍ ଲାଗଲା। ମୋର୍ ମା ବନେଇଥିଲା ଯେ, ହେଥିଲାଗି ଆପଣମାନଙ୍କ ସାଙ୍ଗେ ରେସିପିଟା ସେୟାର କଲି। ତ ଇହାଚିନ୍ ଗୁଟେ ପ୍ଲେଟ୍‌ରେ ମୁଇଁ ଏଟା କାଢ଼ିଦେମି। ଆଉ ମୋର୍ ମା ସେ ଗୁଡ଼୍ ଦେଇକିନା ଯେନ୍ ଆମ୍‌ର ବନାସି, ସେଟା ବହୁତ ହି ଭଲ୍ ଲାଗ୍ସି। ତ ଯେତେବେଲେ ମୋର୍ ମାକେ କହେସି କି ଭିଡ଼ିଓ ବନାମି ବୋଲିକିନା, ଲେକିନ୍ ମୋର୍ ମା କେତେବେଲେ ସେ ରାନ୍ଧି ହେଇଥିବା ଯେ କହ ନାଇଁ, ମୁଇଁ ଆଉ ଭିଡ଼ିଓ ବନେଇ ବି ନାଇଁ ପାରେ। ସେଟା ତ ବେଶୀ ଭଲ୍ ଲାଗ୍ସି, ଗୁଡ଼୍ ଦେଇକିନା ବନାଯାଏସି, ଯେନ୍ଟାକି ଖଟା ମିଠା ଲାଗୁଥିସି। ଆଉ ମୋର୍ ମାକେ କହେମି ର ଥରେ ଦିନେ କାଲ୍ କି ଭିଡ଼ିଓ ବନାମି। ଆଉ ଆଇନ୍ ଏଟା ଆସିଥିଲା, ଆଉ ସେ ପୁରା ସୋଫାନ ସବୁ ପିଲୋ ଏଟା ତଲେ ପୁରା ପକେଇକିନା ପୁରା କେଚକେଚା କରୁଥିଲା। ଏଟା ଆସିଥିଲା, ମୋର୍ ମାକେ ଏଟା ମୋବାଇଲ୍ ଦେଖଉଥିଲା ଆଉ କାଣା କାଣା କହୁଥିଲା ଏଟା। ଆଉ ସେ ଟ୍ୟୁସନ୍‌ରୁ ପଲେଇ ବି ଆସିଥିଲାନ। ତୋର୍ ମା କେତେଟା ମା? ତୋର୍ ମା କେତେଟା କହ? ଗୁଟେ। ତିନିଟା। ତିନିଟା ମା। ତିନିଟା। ଦେଖ, ଗୁଟେ ରଞ୍ଜିତା ମା, ଗୁଟେ ମମି ଆଉ ଗୁଟେ ଜୟନ୍ତୀ ମା। କେତେଟା ମା? ତିନିଟା ମା। ତିନିଟା ମା। ହଁ। କହ, ପଚରାବା।